Hello guys, welcome to my new mini vlog. ଇ ଭିଡିଓଟା ହଉଛେ ହୋଲି ଦିନର୍ ଭିଡିଓ। ମୁଇଁ ଟିକେ ପୋଷ୍ଟ କରବାରେ ବହୁତ ଲେଟ୍ କରିଦେଲି। ତ ହୋଲି ଦିନ ଯେହେତୁ ମୋର୍ ଦିଦି ଘର ଗାଁରେ ଯାତ୍ରା ହଉଥିଲା, ହେଥିର୍ ଲାଗି ମୁଇଁ ଆଉ ମୋର୍ ଭାଇ ବାହାରି ପଡିଥିଲୁ ଯାତ୍ରା ଦେଖି ଯିବାର୍ ଲାଗି। ଆର୍ ଆମକୁ ଦେଖିକରି ଆମ ଝିଅ ତ ବହୁତ ଖୁସ୍ ହେଇଗଲା। ଏକ୍ଚୁଆଲରେ ମତେ ବୁଲବାର୍ କେ ସବୁଆଡେ ମନ୍ ଥିସି, ତ ହେଥିର୍ ଲାଗି ଯିଏ ଯେନ୍ ଆଡେ ଡାକଲା, ମୁଁ ସାଙ୍ଗେ ସାଙ୍ଗେ ବାହାରି କରି ପଲେଇ ଯାଇସି। ତ ଏତ୍କି ବେଲକେ ପ୍ରସେସନ୍ ବି ଷ୍ଟାର୍ଟ ହେଇଯାଇଥିଲାନ। ତାର୍ ପରେ ଆମେ ପ୍ରସେସନ୍ ଦେଖିକରି ବାହାରି ପଡିଥିଲୁ ଯାତ୍ରା ପଦା ଆଡେ ବୁଲି ଯିବାର୍ ଲାଗି। ହେନୁ ଗୁପଚୁପ୍ ଟିକେ ଖାଇକରି ପଲେଇ ଆସିଥିଲୁ ଘରକେ, ଆର୍ ମୁଇଁ କିଛି ବି ଭିଡିଓ ନାଇଁ କରିଥାଇ। ଦେଇ ଦିଅ। ତାର୍ ପରେ ସକାଲୁ ସକାଲୁ ବାହାରି କରି ଆସବାର୍ ଥିଲା ଆମର୍ ଘରକେ, ଆର୍ ମତେ ଛାଡ଼ବାର୍ ଲାଗି ଆମ ଝିଅ ବି ଯାଉଥିଲା। ଆର୍ ଘରକେ ପହଞ୍ଚଲା ପରେ ଆମର୍ ଆକ୍ୱାରିୟମରେ ଯେନ୍ ମାଛ୍ ମାନେ ଅଛନ୍, ହେଟାକେ ତ ଆମର୍ ଝିଅ ଆନି ପକାବି ବୋଲୁଛେ। ଆର୍ ଏତ୍କି ଭିତରେ ସେମାନେ ବି ବାହାରି ପଡଲେ ଯିବାର୍ ଲାଗି। ଆର୍ ଆମେ ବି ଟିକେ ଗିଫ୍ଟ କିଣବାର୍ ଲାଗି ପଲେଇ ଗଲୁ। ଆର୍ ବ୍ରେସଲେଟ୍ ଆଣବାର୍ ଲାଗି ଯାଇଥିଲି, ବାକି କିଛି ବି ମନ୍ ନି ପାଏଲା।